ଆଜ୍ଞା ନମସ୍କାର, ମୁଇଁ ସତ୍ୟ ଦାସ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ଆପଣଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ସତ କହିଲେ ସତ୍ୟ ଦାସ। ଆଜ୍ଞା, ଅନେକ ଥର ତ ଆପଣଙ୍କୁ ମୁଇଁ ଜେଲ ଭିତରକେ ନେଇଛେ, ଏଥର ବି ଭାବୁଛନ୍ ଜେଲ ଭିତରକେ ନେବି ବୋଲିକିରି। ଆଜ୍ଞା, ଜେଲର ପରିସରକେ ଟିକେ ଯିମା, ଭିତରକେ ବଏଲେ ଆପଣମାନେ ଖରାପ ଭାବୁଥିବେ। ଜେଲ ପରିସରକେ ଯିମା, ଯେନେ ବିଭିନ୍ନ ପ୍ରକାରର ଅନ୍ତେବାସୀ, ଯାହାକୁ କଏଦୀ ବୋଲି ବି କହେସନ୍, ଅନ୍ତେବାସୀ କହିଲେ ଟିକେ ଭଲ ଲାଗ୍ସି। ତ ସେ ଅନ୍ତେବାସୀ ମାନେ ସେ ଭିତରେ କେନ୍ତା ମଜାକିଆଟା ଥିସନ୍ ଦେଖୁନ୍ ଆଜ୍ଞା। ଜଣେ ଏନ୍ତା ଅନ୍ତେବାସୀଟେ ଭିତରେ ଥିଲେ ଯେ ସେ ସମକର ଲିଡିଂ ନଉଥିଲେ। ସେ ସମକୁ ବୋଇଲେ, "ଏ ଶୁଣ, ଯଦି ପ୍ରକୃତରେ ଜଲଦି ଇନୁ ଜେଲରୁ ବାହାରବାର ଲାଗି ଚାହୁଁଛ ବୋଇଲେ ମୋର କଥା ମାନ, ମୋର କଥା ମାନବ ବୋଇଲେ ଜଲଦି ଜେଲରୁ ପଲାମା।" ସେନୁ ଗୁଟେ ବୋଇଲା, "ମୁଇଁ ବାଡ଼ା ଡେଗି ନାଇଁ ପାରେ ଭାଇ, ତମର କଥା ମାନିକରି ଜଲଦି ଡେଗିକି ଯିମା ବୋଲବୁ ବୋଇଲେ।" ନାଇଁ, ଡେଗିକରି ଯିବାର କଥା ନାଇଁ କହବାର୍। ଆର ଗୁଟେ ବୋଇଲା, "ମୁଇଁ ଦୌଡ଼ି ବି ନାଇଁ ପାରେ ଭାଇ।" ଓହୋ, ଦୌଡ଼ିକରି କି ଡେଗିକରି ପଲାବାର କଥା ନାଇଁ କହବାର୍ ବୋ, ମୋର କଥା ଟିକେ ମାନ, ମତେ ଅନୁସରଣ କର। କାଣା ସେଟା? ଶୁନ, ଅଗଷ୍ଟ 15 ଲାଗି ଯେନ୍ ସଫା କରବାର ଲାଗି ଆମକୁ ସମସ୍ତଙ୍କୁ କହିବେ, ଅନ୍ତେବାସୀ ମାନେ ତୁମେ ସଫା କର ଜେଲ ଭିତର ବୋଲବେ, ସେତେବେଲକେ ତୁମେ ମୋର କଥା ମାନିକରି ଯଦି ମୋର ହିସାବରେ କାମ କରବ, ଆମେ ଜଲଦି ଇନୁ ମୁକ୍ତି ପାଏମା, ଜଲଦି ଇନୁ ଛୁଟି ପାଏମା। ତାର କଥା ମାନମୁ ହଁ ବୋଇଲେ। ଆର୍ ଅଗଷ୍ଟ 15 ପୂର୍ବ ଦିନ ଯେତେବେଳେ ସଫାସୁଫି କରବା ଲାଗି କୁହାଗଲା, ଏଇ ଜେଲର କହୁଛନ୍, ଶୁଣ ଅନ୍ତେବାସୀ ମାନେ ସମସ୍ତେ ପୁରାପୁରି ଗଛ ଗୁଛା ଯେନେ ଯାହା ଅଛେ ଅସ୍କଟିଆ ସବୁ ଜିନିଷ ଯାକ ତୁମେ ଟିକେ ସଫା କର, ସଫା କର, ପୁରା ଜେଲ ଭିତର ଯେନ୍ତା ବଢିଆ ଦିଶବା। ଇଟାକେ ଶୁନିକରି ଏଥର ସେ କରିତ କର୍ମା କଏଦୀ, ଅନ୍ତେବାସୀ, ସେ ସମସ୍ତଙ୍କୁ ଏଥର ବୁଦ୍ଧି ଦେଲେ, ବୋଇଲେ ଜଲଦି ବାହାରମା ଇନୁ, ଗୋଟେ ଉପାୟ କର। ଯେତ୍କି ମୂଲ୍ୟବାନ ଗଛ ସବୁ ଯାକ ଛେଦି ମୁଡ଼ାଲେ, କାଟି ମୁଡ଼ାଲେ, ଯେତ୍କି ଦେବଦାରୁ ଗଛ ଥିଲା, ଯେତ୍କି ବଢିଆ ବଢିଆ ଫୁଲ ଫୁଟୁଥିଲା ଗଛ, ସବୁ ନାମୀ ଦାମୀ ଗଛ, ପଟାସ ଗଛ, ଯେତ୍କି ନଡ଼ିଆ ଗଛ ଥିଲା, ସେ ଭିତରେ ସବୁ ଯାକ କାଟି ମୁଡ଼ାଲେ ଆର୍ ସଫା କରିଦେଲେ। ଜେଲର ଦେଖିଲେ, ଆଏ, ତୁମେ ଏଇଟା କାଣା କଲ? ଆପଣ ତ ଆଜ୍ଞା ସଫା କରବ ବୋଇଲେ ଯେ ଆମେ ଏଇଟା ସଫା କରିଦେଇଛୁ। ତୁମକୁ ଆର୍ ଜେଲ ଭିତରେ ରଖି ନାଇଁ ହୁଏ, ଜଲଦି ଏମାନଙ୍କୁ ବାହାର କରାଯାଉ ଜେଲ ଭିତରୁ। ଗଲେ। ତ ଏନ୍ତା ସେ ଜେଲ ଭିତରର କଥା ଆଜ୍ଞା ଆପଣମାନଙ୍କୁ କହିଲେ ଆଶ୍ଚର୍ଯ୍ୟ ହେବେ। ଜେଲ ଭିତରେ ଆଜିକାଲି ସରକାର ସଂସ୍କାର ବି ଆଣୁଛନ୍, ଜେଲ ସଂସ୍କାର ବୋଲି ଗୋଟେ ନୀତିଟେ ଆନିଛନ୍। ଆର୍ ସେ ଭିତରେ ଜେଲରେ ଥିବା ଅନ୍ତେବାସୀ ମାନଙ୍କର ମନ ଭିତରେ ପରିବର୍ତ୍ତନ ଆସବା, କିଛି ସଂସ୍କାର ଧର୍ମୀ କାର୍ଯ୍ୟ ଆସବା ବୋଲିକରି ବିଭିନ୍ନ ସମୟରେ ବିଭିନ୍ନ ପ୍ରକାର କାର୍ଯ୍ୟକ୍ରମ କରୁଛନ୍। କେତେବେଳେ ଅର୍କେଷ୍ଟ୍ରା କାର୍ଯ୍ୟକ୍ରମ, କେତେବେଳେ ନୂଆଖାଇ କାର୍ଯ୍ୟକ୍ରମ, କେତେବେଳେ ବିଭିନ୍ନ ପ୍ରକାର ନାଟକ କରବାର ଲାଗି ବି ତାଙ୍କୁ ସୁଯୋଗ ଦିଆଯାଉଛି। ତ ଏନ୍ତା ଗୋଟେ ଜେଲ ଭିତରେ ମହାଭାରତ ନାଟକ କରବାର ଲାଗି ଦିଆଗଲା। ତ ମହାଭାରତ ନାଟକ ଚାଲଲା, ବିଭିନ୍ନ ପ୍ରକାରର ରୋଲ ବିଭିନ୍ନ ପ୍ରକାରର ଅନ୍ତେବାସୀ ମାନେ କଲେ। କିଏ ଭୀମ ବାହାରଲା, କିଏ ଦୁର୍ଯ୍ୟୋଧନ ବାହାରଲା, କିଏ ଯୁଧିଷ୍ଠିର ବାହାରଲା, କିଏ ଦ୍ରୌପଦୀ ବାହାରଲା, ବିଭିନ୍ନ ପ୍ରକାରର ଚରିତ୍ର, ଅର୍ଜୁନ, ନକୁଳ, ସହଦେବ ସବୁ ଯେତେବେଳେ ବାହାରଲେ, ସେମାନେ ଚାଲିଥାନ୍, ନାଟକ ଚାଲଲା। 10-12 ଦିନ, 15 ଦିନ ନାଟକ ସରଲା ପରେ ଇନ୍ସପେକ୍ସନରେ ଦିନେ ଆସଲେ ଜେଲର ସୁପରିନଟେଣ୍ଡେଣ୍ଟ। ସେ ଇନ୍ସପେକ୍ସନରେ ଯେତେବେଳେ ଆସଲେ, ସବୁ କଏଦୀ ମାନଙ୍କୁ ଠିଆ କର ବୋଇଲେ। ଠିଆ କରିକି ଯେତେବେଳେ ଗଣଲେ, ଛଅ ଜଣ କଏଦୀ ସେନେ ସର୍ଟ ଅଛନ୍। ଛଅ ଜଣ କଏଦୀ ଯେତେବେଳେ ସେନେ ସର୍ଟ ଅଛନ୍, ଦେଖିଲେ ଯେ ପାଞ୍ଚ ଜଣ ମେଲ ଆର୍ ଜଣେ ଫିମେଲ ସର୍ଟ ଅଛନ୍, ଯେତ୍କି ଥିବାର କଥା ନାଇଁନ। ସେନୁ ପଚାରଲେ ଜେଲରକୁ, "ଆଚ୍ଛା ଜେଲର ମହୋଦୟ, ଛଅ ଜଣ କଏଦୀ ସର୍ଟ ଅଛନ୍, ଏମାନେ ନାଇଁନ, କାଁ ହେଲା, କାହିଁ ଗଲେ, ହିସାବ ଦିଅ।" ଜେଲର କହିଲେ, "ସାର୍, ଆମେ ସେ ଜେଲ ସଂସ୍କାର କାର୍ଯ୍ୟକ୍ରମ ମାଧ୍ୟମରେ ଇନେ ଆଜ୍ଞା ମହାଭାରତ ନାଟକ କରୁଥିଲୁ। ଆର୍ ମହାଭାରତ ନାଟକରେ ଜୁଆ ଖେଳ, ପଶା ଖେଳ ସରଲା ପରେ, ତାରପରେ 12 ବର୍ଷ ବନବାସ ଗଲେ ପାଣ୍ଡବ ମାନେ। ବନବାସ ପରେ ସେ ବର୍ଷେ ଲାଗି ଅଜ୍ଞାତବାସରେ ଯାଇଛନ୍ ଆଜ୍ଞା ପାଣ୍ଡବ ପାଞ୍ଚ ଜଣ ଆର୍ ସେ ଦ୍ରୌପଦୀ ଜଣେ, ଏନ୍ତିକିରି ଛଅ ଜଣ ଅଜ୍ଞାତବାସରେ ଯାଇଛନ୍ ସାର୍, ବର୍ଷେ ଉତାରୁ ଫିରବେ ବୋଲେ।